ଜୟ ମା ସମଲେଇ, ଜୟ କୁଶଲ। ଦର୍ଶକ ବନ୍ଧୁ, ବହୁତ ଡେରି ଡେରିରେ ଭିଡିଓ ଅପଲୋଡ କରୁଥିବାରୁ ଆପଣମାନକେ ମୁଇଁ ମାଫି ଚାହୁଁଛେଁ। ଇନୁ ଇଆଡ଼େ କଣ୍ଟିନ୍ୟୁ ହେବା ବୋଲି ମୋର ଆଶା। ଆରୁ ଆଜିର ବିଷୟବସ୍ତୁ ହେଲା ଲଭ୍ ମ୍ୟାରେଜ୍। ଯେନ୍ ମାନେ ଲଭ୍ ମ୍ୟାରେଜ୍ କରିଛନ୍, ଘରର ଲୋକ୍ ମନା କରି କରି ବି ଏକ ଜିଦିଆନେ ଭଲ୍ ପେଇଛନ୍, ସେମାନଙ୍କର ଲାଗି ଆର୍ ପଛେ କେନ୍ତା ଅଶାନ୍ତି ହେସନ୍ ଯେ, ସେ ଉପରେ ମୋର କଥା। ଚାଲନ୍, ସିଧା ନି ଗୁନ୍ଦଲେ ଗୋ ସିଧା କବିତାକେ ଯିମା। ମୋର୍ କହେବାଟା, ସବୁଦିନ ଭଲ୍ ପାଇବା ସମାନ ନି ଥାଏ, ଧୀରେ ଧୀରେ କମି ଏଖା ଯାଏସି। କେନ୍ତା ବୋଇଲେ, ପ୍ରେମିକା ଯେତେବେଲେ ସ୍ତ୍ରୀ ହେସି, ପ୍ରେମ ସେତେବେଲେ ସରି ଯାଏସି। କେନ୍ତା ବୋଇଲେ, ପର ଟୁକେଲ୍ ଥିଲା ଯେ ମାରୁଥିଲ ଲାଇନ୍, ଲାଗୁଥିଲା ଫାଇନ୍, ସେ ଟୁକେଲ୍ ଏଖା ବିହା ହେଲ ଯେ ହଠାତ୍ ଚେଞ୍ଜ ମାଇଣ୍ଡ। କେନ୍ତା ବୋଇଲେ, ଲଭ୍‌ର ଉଲ୍ଟା ଶବ୍ଦ ଏଖା ଭଲ, ଆର୍ ଭଲ୍ ପେଇକରି ବିହା ହେଇ ସାରଲେ ହେଇଯାଏସି ତାର ଉଲ୍ଟା, ତାପରେ ଏଖା ଜାନି ପାରସ ଯେ କାଣା ତାକର ଭୁଲଟା। ଲଭ୍ ଗୁଟେ ମୋହନୀ, ବେଶୀ ଦିନ ସେନ୍ତା ରହେନି। କହୁଛେଁ ଆଜ୍ ଇ ବାବଦର ଗୁଟେ କାହାନୀ। ଗୁଟେ ଠାନର ଲଭ୍ ମ୍ୟାରେଜ୍ ବିହା, ବର୍ଷେ 2 ବରଷ ଖୁସି ଆନନ୍ଦନେ ଗଲା ଗଲି, ଦିନେ ଦୁହିଁଙ୍କର ଲାଗଲା କଲି। ତାପରେ ସେ ଟୁକେଲଟା କାଣା କହୁଛେ, ତମେ ଗୁଟେ ବେକାରୀ ବାଲୁଙ୍ଗା ବୋଲି ଆଜି ମୁଇଁ ଜାନଲି, ଇ ଘରୁ ମୁଇଁ ଚାଲଲି, ମୋର ଅବଜେକ୍ସନ ନେଇ, ତମେ ଆନିପାର ଗୁଟେ ସାନଲି ବଏଲା। ଇ ବୁଆ। ତାପରେ ସେ ମନୁଷ କହୁଛେ, ଇ ତମକେ ପାଇବାର୍ ଲାଗି କରୁଥିନି ପୂଜା, ରହୁଥିନି ଉଜାଗର, ଏଛେନ୍ କହୁଛେ ଛାଡ଼ପତ୍ର ଦରକାର, ଇ ସାନଲି ବ୍ୟବସ୍ଥା କର। ତମେ ବି ତ କହୁଥିଲ, ଆକାଶରୁ ତାରା ଆଣିଦେବି ଜହ୍ନ, ବିହା ଆଗରୁ କେତେ ଭଣୁଥିଲ ଗୋ ଧନ, ଏଛେନ୍ ଶାଢ଼ୀ ଗୁଟେ ଦରକାର ବଏଲାକେ ମୋର୍ ବୁଆକେ ଫୋନ୍ କରୁଛ ଘନ ଘନ। ଭାଗ୍ୟ ଭଲ୍ ଅନେ ପନେ ଦଉଛେ ମୋର୍ ବୁଆ, ନି ହେଲେ ବୋଲି ବୋଲତୁ କେରେ ଗାଡ଼ସୁଆ ବଏଲା। ବୁଆ, ଗାଡ଼ସୁଆ? ଇ ବିହା ଆଗରୁ ତୁ କହୁଥିଲୁ, ମୁଇଁ ତମର ଶାରୀ, ତମେ ମୋର୍ ଶୁଆ, ଆଜ୍ ବିହା ହେଲାକେ ହଠାତ୍ ଗାଡ଼ସୁଆ? ହଁ, ନାଇଁ କହେମି, ତମେ ହେଲେ କାଁ ବୋଲୁଥିଲ? ମୋର୍ କାଣା ଦେଖିକି ତମେ ଭଲ୍ ପାଇଲ, କାଣା ତମକେ ବେଶୀ ଭଲ୍ ଲାଗ୍ସି ବୋଇଲେ ତମେ କାଁ ବୋଲୁଥିଲ? ତମର ବାଇଲ୍ କେତେ ସୁନ୍ଦର, ସମୁଦ୍ର ଢେଉ ପରି, ହେ ବାଇଲ୍ ଦିନେ ଭାତେ ପଡଲା ଯେ ନର୍ଦାଲ ଗେଡା ଧରି କରି। ହଁ, ହଁ, ଖୁବ୍ କହିଦେଲୁ ନେ, ବୋଇଲା। ତାପରେ ତୁଇ ବି ତ ବହୁତ କଥା କହୁଥିଲୁ। ମୁଇଁ ଯେତେବେଲେ ଠେଙ୍ଗୁଆ ଥିନି ଯେ କାମ୍ କାମ୍ ହେଇ ମରୁଥ, ମତେ ଟାଇମ୍ ନି ଦେବାର୍। ଏବେ ଘରେ ଟିକେ ବସଲେ ରାଗ ହଉଛୁ, କେନ୍ତା ତକ୍ ତ ବ୍ୟବହାର। ନାଇଁ କହେମି, ଯେତେବେଲେ ହଉଥିଲ ଭେଟ୍, ଆଣୁଥିଲ ଦାମକିଆ ଚକୋଲେଟ୍, ଏବେ ମକା ଚିପ୍ସ ଗୁଟେ ଆନିଦିଅ ବୋଇଲେ କହୁଛ ବହୁତ ରେଟ୍। ଆର୍ ଗୁଟେ କଥା ଭୁଲି ଗଲ, ଏ ମନର ମଇନା, କାଣା ଦରକାର ଯେ କହନା, ଏବେ ଇ ଚାରିନିଆ ବୋରୋପ୍ଲସ୍ ଗୁଟେ ଆନିଦିଅ ବୋଇଲେ କହୁଛ ଚାରିନା ନେଇନା, କାହିଁ ଗଲା ସେ ମଇନା? ବୋଇଲା ତ, ହଁ, ହଁ, ବହୁତ କହିଦେଲୁ। ତୁଇ ବି ତ କହୁଥିଲୁ, ତମର ଛଡ଼ା ମୋର୍ କିଛି ଦରକାର ନାଇଁ, ଖାଲି ହେଇଯାଉ ମୋର୍ ବିହା, ଏବେ ଟିକେ ଅଭାବ ହେଲେ ଟିପିଲେ ହଉଛୁ ଠିଆ। ଇଟା କେନ୍ତା କଥା? ତାପରେ ଶାଶ୍ ନି ବୋଲିକରି ମା ବୋଲମି ବୋଲି ଫୁନେ କହିଥିଲେ ମୋର୍ ମାକେ। ମନେ ପକା, ଶାଶ୍ ନି ବୋଲିକରି ମା ବୋଲମି ବୋଲି ଫୁନେ କହିଥିଲେ ମୋର୍ ମାକେ, ଏବେ ଟିକେ କଲି ଝଗଡ଼ନା ଭାଷା କାଢ଼ିକରି ବୁଢ଼ୀ ବୋଲୁଛୁ ତାହାକେ। ଭୁଲ କରିଛେ ବୋଲି ଚୁପ୍ ପଡ଼ିଛେ, କହି ନି ପାରୁଛେ କାହାକେ। ଭଲ୍ ପେଇକରି ହେନି ବିହା, ଏଛେନ୍ ସମାଜର ଆଗରେ ମୁଡ୍ ଟେକିକରି ନାଇଁ ହେଇପାରୁଛେ ଠିଆ। ଅନେକ ଲଭ୍ ମ୍ୟାରେଜ୍ ବିହା ଏନ୍ତା ହେସି, ନାଇଁ ହେଇପାରିଲେ ଶଲା ଜୀବନ ନେସି। ଆରୁ ଲଭ୍ ମ୍ୟାରେଜ୍ ଯାହା, ଆର୍ ମଦ ପିଇକରି କପଡ଼ା ଘିନବାଟା ତାହା। ହୁଏତ ନିଶାର ସୁରେ ଭଲ୍ କପଡ଼ା ବାଛି ପାର, ନି ତ ଖରାପ କପଡ଼ା। ଆର୍ ଇ ଲଭ୍ ଗୁଟେ ବି ନିଶା, ଇ ଭିଡିଓକେ ବୁଝି ପାରୁଥିବ ବୋଲି ମୋର୍ ଆଶା। ଅନେକ ଲୋକ୍ କହେସନ୍ ଅନ୍ଧ ପରି ଭଲ୍ ପାଉଥିନି ବୋଲିକରି। ପ୍ରକୃତରେ ଲଭ୍ ଗୁଟେ ଅନ୍ଧ। ଆର୍ ଇ ଲଭ୍ ଭିତରେ ଭରି ରହିଛେ ଅନେକ କପଟ ଛନ୍ଦ। ଆର୍ ଯେନ୍ ଯଦି ଜୋସ୍‌ର ମାଡ଼େ ହୋସ୍ ବୁଡ଼େଇଛ ବୋଇଲେ ଆଁଖ୍ ମିଡ଼ି ମିଡ଼ି କାନ୍ଦ। ଦର୍ଶକ ବନ୍ଧୁ, କେନ୍ତା ଲାଗଲା ଯେ କମେଣ୍ଟ କରବେ। ଆରୁ ଇଟା ହଉଛେ ସବୁ ଲଭ୍ ମ୍ୟାରେଜ୍ ତ ହେନ୍ତା ନିସେ, ଅଧିକାଂଶ ଲଭ୍ କମି ଏଖା ଯାଏସି। ଲଭ୍ ହଉଛେ ଅଧୁରା, ଅଧୁରା ଲଭ୍ is successful. ନମସ୍କାର।